ମାଗୋ ଆଦି ଶକ୍ତି ମାହେଶ୍ୱରୀ ସର୍ବାଣୀ ସର୍ବମଙ୍ଗଳା। ମାଗୋ ଆଦି ଶକ୍ତି ମାହେଶ୍ୱରୀ ସର୍ବାଣୀ ସର୍ବମଙ୍ଗଳା। ମାଗୋ ଆଦି ଶକ୍ତି ମାହେଶ୍ୱରୀ ସର୍ବାଣୀ ସର୍ବମଙ୍ଗଳା। ମାଗୋ ଆ, ଡାକୁଛେଁ ଆ, ମାଗୋ ଆ, ମୋର୍ ବୁଡ଼ିଲା ଭେଲା। ମହାସଙ୍କଟରୁ ମତେ ଉଦ୍ଧାର ନ କର ହେଳା। ହେ ମାଗୋ, ମହାସଙ୍କଟରୁ ମତେ ଉଦ୍ଧାର ନ କର ହେଳା। ମାଗୋ ଆ, ଡାକୁଛେଁ ଆ, ମାଗୋ ଆ, ମୋର୍ ବୁଡ଼ିଲା ଭେଲା। ଏ ନନୀ, ନନୀ ଲୋ। କାଁ ହେଲା? ଗୁଟେ ମା କେନ୍ତା କରସନ୍ ଜାନିଛ କେଁ? କେନ୍ତା କରସନ୍ ଲୋ? ଗୁଟେ ମା 10 ଦିନ 10 ମାସ ଗର୍ଭେ ଧରିକରି ଜନମ ଦେସନ୍ ଲୋ। ହଁ, ହଁ। ସେହି ମା ଆମକୁ ଜନମ ଦେଇଛନ୍। ହଁ ଲୋ। ହେଲେ ଆମର୍ ଡାକ୍ କାଏଁ ଯେ ନାଇଁ ଶୁନବାର୍ ବୋଲଛେଁ? କେ ଜାନେ ଲୋ? ଏଁ? ହଁ। ତୋର ଅନ୍ତ ଚିରି ଜନ୍ମ ଦେଲୁ। ତୋର ଛାତି ଚିରି କ୍ଷୀର ଦେଲୁ ଗୋ, ଛାତି ଚିରି କ୍ଷୀର ଦେଲୁ। ତୋର ଅନ୍ତ ଚିରି ଜନ୍ମ ଦେଲୁ। ତୋର ଛାତି ଚିରି କ୍ଷୀର ଦେଲୁ ଗୋ, ଛାତି ଚିରି କ୍ଷୀର ଦେଲୁ। ଆର୍ ସଂସାର ଦେଖାଇ ମତେ ଦୁଃଖ ଦେଲୁ ଅନର୍ଗଳା। ମାଗୋ, ସଂସାର ଦେଖାଇ ମତେ ଦୁଃଖ ଦେଲୁ ଅନର୍ଗଳା। ମାଗୋ ଆ, ଡାକୁଛେଁ ଆ, ମାଗୋ ଆ, ମୋର୍ ବୁଡ଼ିଲା ଭେଲା। ଏ ନନୀ, ଦେଖ ତ, ମା କାଁ ହେଲା, ବିଲକୁଲ ନାଇଁ ଶୁନବାର୍ ବୋଲଛେଁ। ଏଁ? ସେ ମା ଆମକୁ ଜନମ ଦେଇଛନ୍। ହଁ। ଏଁ? ସେ ଏନ୍ତୁଡ଼ିଶାଲେ ଆମର୍ ଟଣ୍ଟି କାଟି ଦେଇଥିଲେ ଭଲ୍ ହେଇଥିତା ଲୋ। ଭଲ୍ ହେଇଥିତା ଲୋ। ହଏ, ଆର୍ ଆମର୍ ଡାକଲା ବେଲକେ କାଁ ହେଲା ଡାକ୍ ନାଇଁ ଶୁନବାର୍ ବୋଲଛେଁ। ନାଇଁ ଶୁନବାର୍, ଦେଖ ତ। ହଏ, ସେ ଏନ୍ତୁଡ଼ିଶାଲେ ମୋର୍ ଟଣ୍ଟି ମୋର୍ କାଏଁ ଯେ ନାଇଁ ଦେଲୁ କାଟି ଗୋ, କାଏଁ ଯେ ନାଇଁ ଦେଲୁ କାଟି। ସେ ଏନ୍ତୁଡ଼ିଶାଲେ ମୋର୍ ଟଣ୍ଟି ମୋର୍ କାଏଁ ଯେ ନାଇଁ ଦେଲୁ କାଟି ଗୋ, କାଏଁ ଯେ ନାଇଁ ଦେଲୁ କାଟି। ଆର୍ କହେ ସନାତନ ମତେ ନାଇଁ କର ଗୁଲୁଗୁଲା। ଆର୍ କହେ ସନାତନ ମତେ ନାଇଁ କର ଗୁଲୁଗୁଲା। ମାଗୋ ଆ, ଡାକୁଛେଁ ଆ, ମାଗୋ ଆ, ମୋର୍ ବୁଡ଼ିଲା ଭେଲା। ମାଗୋ ଆ, ଡାକୁଛେଁ ଆ, ମାଗୋ ଆ, ମୋର୍ ବୁଡ଼ିଲା ଭେଲା। ଏ ନନୀ, ଏ ମାମୁଁ ଘରକେ ପଚର ତ, ମା ଆମର୍ ଡାକ୍ ଶୁନଲେ କି ନି ଯେ ଏବେ? ଏ ମାମୁଁ ଗୋ, ମୋର୍ ଗେହ୍ଲା ମାମୁଁ ଗୋ, ମୋର୍ ଢୁଲିଆ ପିଲା ଗୋ, ମୋର୍ ବହୁ ଡାକ୍ ଶୁନଲେ କି ନି ବୋଲଛେଁ ଗୋ। ଏ ମା, ଶୁନବେ? ହଁ ଗୋ। ଇହାଦେ ଆଇଛନ୍, ମୁଖେ ଆଇଛନ୍। ସତେ କେଁ? ଏ ନନୀ, କାଁ ବଏଲେ ଲୋ? ଏ ମାମୁଁ କହୁଛନ୍ ଶୁନବେ ପରେ ଲୋ। ସତେ କେଁ? ହଏ। ଶୁନବେ ବୋଲୁଛନ୍? ହଏ, ହଏ। ମା ଗୋ, ଦେଖ ତ କେତେ ଆକୁଲେ ଆମେ ଡାକୁଛୁ ମାକେ। ହଏ। ହେଲେ ମା ଆମର୍ ଡାକ୍ ବିଲକୁଲ ନାଇଁ ଶୁନବାର ବୋଲଛେ। ନାଇଁ ଶୁନବା। ଏଁ? ହଁ ଲୋ। ଆର୍ ଟିକେ ଡାକି ଦେଖମା କାଁ ବୋଲଛେ? ଡାକି ଦେଖମା ଲୋ। ଯେ ମାମୁଁ ଗୋ, ଏଛିନ୍ ଡାକଲେ ଶୁନବେ କାଁ ଗୋ ପିଲା? ସତେ ଶୁନବେ? ଏ ମାମୁଁ ଗୋ, ହେ ସାନଟାକେ ଟିକେ ରଖିଦିଅ, ବଡ଼ଟାକେ ଟିକେ ଧର ଗୋ। ନାଇଁ ମା, ଗଲି ଯାଉଛେ। ହେଁ? ମାମୁଁ ଗୋ, ଏଛିନ୍ ଶୁନବେ ତ କାଁ ଗୋ ପିଲା? ହେଁ? ଆର୍ ମା ଗୋ, ମା ଗୋ, ଜଗତ ଜନନୀ। ଏ ମା, କାଁ ହେଲା ତୁମେ ଏନ୍ତା ହେସ ଗୋ? ରାଗ ଅଛେ। ହେଁ। ଆର୍ ମା ଗୋ, ମା ଗୋ, ଜଗତ ଜନନୀ। ଆର୍ ମା ଗୋ, ମା ଗୋ, ଜଗତ ଜନନୀ। ତୁଇ ଆଦି ଶକ୍ତି ମା ଅପନା ପାର୍ବତୀ ଗୋ, ଅପନା ପାର୍ବତୀ। ତୁଇ ଆଦି ଶକ୍ତି ମା ଅପନା ପାର୍ବତୀ ଗୋ, ଅପନା ପାର୍ବତୀ, ମା ଅପନା ପାର୍ବତୀ। ହଁ, ଦେଖ ତ କେନ୍ତା ଉତ୍ପାତ ହେଇ ମରି ଯାଉଛନ୍ ଯେ। ଯେ ମାମୁଁ ଗୋ, ମାମୁଁ ଗୋ, ହେ ମତେ ଢାପିଥିବୁ ବନତାନି। ମା ଗୋ, ମା ଗୋ, ଜଗତ ଜନନୀ। ଆର୍ ମା ଗୋ, ମା ଗୋ, ସିଂହବାହିନୀ। ଏ ମାମୁଁ ଗୋ। ଏଛିନ୍ ଶୁନବେ କାଁ ବୋଲୁଛେଁ? ଏଁ? ସତେ କାଁ? ମାମୁଁ ଗୋ, ସତ୍ୟ ଯୁଗେ ତୁମେ ଜାଣ ଗୋ ମହିଷାସୁରକେ ମାରି। ସତ୍ୟ ଯୁଗେ ତୁମେ ଜାଣ ଗୋ ମହିଷାସୁରକେ ମାରି। ଆର୍ ତ୍ରେତା ଯୁଗେ ପୂଜି ରାମ ଗୋ ରାବଣକେ ଦେଲୁ ମାରି। ଆର୍ ତ୍ରେତା ଯୁଗେ ପୂଜି ରାମ ଗୋ ରାବଣକେ ଦେଲୁ ମାରି। ସତ୍ୟ ଯୁଗେ ତୁଇ ଧନ ଗୋ ରାବଣକେ ଦେଲୁ ମାରି। ସତ୍ୟ ଯୁଗେ ତୁଇ ଧନ ଗୋ ରାବଣକେ ଦେଲୁ ମାରି। ଆର୍ ତ୍ରେତା ଯୁଗେ ପୂଜି ରାମ ଗୋ ରାବଣକେ ଦେଲୁ ମାରି। ଆର୍ ତ୍ରେତା ଯୁଗେ ପୂଜି ରାମ ଗୋ ରାବଣକେ ଦେଲୁ ମାରି। ଡାକୁଛେଁ ବୋଲୁଛେଁ ତୋର୍ ଚରଣେ ପଶୁଛେଁ ମା, ଚରଣେ ପଶୁଛେଁ। ଡାକୁଛେଁ ବୋଲୁଛେଁ ତୋର୍ ଚରଣେ ପଶୁଛେଁ ମା, ଚରଣେ ପଶୁଛେଁ ଗୋ, ଚରଣେ ପଶୁଛେଁ। ମାମୁଁ ଗୋ, ଏବେ ଶୁନବେ କାଁ ଗୋ ପିଲା? ହେ ମତେ ଢାପିଥିବୁ ବନତାନି। ମା ଗୋ, ମା ଗୋ, ଜଗତ ଜନନୀ। ଆର୍ ମା ଗୋ, ମା ଗୋ, ସିଂହବାହିନୀ। ନନୀ ଲୋ। ଏ ନନୀ, ମାମୁଁ ଘରକେ ପଚର ତ, ଏବେ ଆମର ଡାକ ଶୁନଲେ କି ନି ଯେ ବୋଲୁଛେ। ଏ ମାମୁଁ ଗୋ, ପିଲା ଗୋ, ଦେଖୁଛ କେଁ ଗୋ? ମୋର୍ ମାମୁଁ ପଲେଇ ଆସଲେ ନ ଗୋ। ମାମୁଁ ପଲେଇ ଆଇବା। ଓଏ, ସେ ଭଗବାନ ଡାକ ଶୁନୁନ୍ କେ ଶୁନନ୍। ମୋର୍ ମାମୁଁ, ମୋର୍ ଗୁରୁ ବାପା, ମୋର୍ ବେଶ ଢୁଲିଆ ଗୋ ପିଲା। ଦେଖୁଛ କେଁ? ନାଇଁ, ଆମେ ବୁଢ଼ା ହେଲେ ନ, ଆମ ପିଲାମାନେ ଚାଲିଛେ। ଯେ ଯେତେ ହେଲେ ବି ତାମାନେ ଯେ ମାମୁଁ ଗୋ, ତେତେଲ ଗଛ ବୁଢ଼ା ହେଲେ ବି ଜାନିଛ କେଁ, ତାର୍ ଡର ଯିବା କେଭେ? ଏଁ? ହେନ୍ତା କଥା ଗୋ ମାମୁଁ। ମୁଇଁ ଟିକେ ଅନୁରୋଧ କରୁଛେ, ଆମର ଟିକେ ବଜାବେ ମାମୁଁ, ହଏ। ଏ ନନୀ, ନନୀ ଲୋ, ମାମୁଁ ଆମର ଢୋଲ ଧରବେ ଅଛି। ନିହାତି ଶୁନବେ ଲୋ। ଏଁ? ହଏ। ସତେ କେଁ? ହଏ। ଡାକି ଡାକି ଥକି ଗଲାନୁ ଆମେ। ହଏ। ହେଲେ ଆମରଟା ବିଲକୁଲ ନାଇଁ ଶୁନବାର ବୋଲଛେ। ଏଁ? ଯେ ମାମୁଁ ଗୋ, ଯେ ପିଲା ଗୋ, ମୋର ବହୁ ଡାକ କେନ୍ତା କ ଶୁନବେ ବୋଲୁଛେଁ ଗୋ। ଏ ମା। ହଁ। ଟିକେ ଭାବ ଭକ୍ତି ଲଗେଇକି ଡାକଲେ ଯାଇକରି ଶୁନବେ। ସତେ କେଁ? ସତେ ବୋଲେ ବେ। ଓଏ! ଏ ନନୀ, କାଁ ବୋଇଲେ? ହେ ମାମୁଁ କହୁଛନ୍ ଟିକେ ଭାବ ଭକ୍ତି ଲଗେଇକି ଡାକଲେ ଶୁନବେ ପରେ ଲୋ। ସତେ କେଁ? ହଏ, ହଏ। ତାହେଲେ ଡାକମା। ହଏ। ମା ଗୋ ମୋର୍ ଜଗତର ଜନନୀ ମା। ମା ଗୋ ମୋର୍ ଜଗତର ଜନନୀ ଗୋ ମା। ମାମୁଁ ଗୋ, ଶୁନବେ କି ନି ଗୋ ପିଲା? ଆସ ଆସ ବାରେ କରେ ଦଇନି ମା। ଆସ ଆସ ବାରେ କରେ ଦଇନି। ମାମୁଁ ଗୋ, ଶୁନବେ ତ? ମା ଗୋ ଜଗତର ଜନନୀ ମା। ମା ଗୋ ମୋର୍ ଜଗତର ଜନନୀ ମା। ଆସ ଆସ ବାରେ କରେ ଦଇନି ମା। ଆସ ଆସ ବାରେ କରେ ଦଇନି। ମା ଗୋ ମୋର୍ ଜଗତର ଜନନୀ ମା। ମା ଗୋ ମୋର୍ ଜଗତର ଜନନୀ ଗୋ ମା। ହେଁ? ଦେଖ ତ କେନ୍ତା ବୁଡ଼ବୁଡ଼ି ହେଇ ମରୁଛନ୍ ଯେ। ହାମା ହେଇଯାବୁ। ଏ ନନୀ, ହଁ। ନନୀ ଲୋ, ମାମୁଁ ଘନେ ହେନ୍ତା ନି ହେବ। ଇ ମାମୁଁ କେନ୍ତାଟା ତମେ ଜାନିଛ? ଏଁ? ହରବରିଆଟା। ଏ ମା। ହଏ, ହଏ। ମତେ ମନୁଷ୍ ସିନା ଦେଖୁଛୁ ବୁଢ଼ୀଟା, ହେଲେ କବାର୍ ଦେଖ କେନ୍ତା ହଉଛେ ଯେ। ହଁ। ଆସ ଆସ ବାରେ କରେ ଦଇନି ମା। ଆସ ଆସ ବାରେ କରେ ଦଇନି। ମା ଗୋ ମୋର୍ ଜଗତର ଜନନୀ ମା। ମା ଗୋ ମୋର୍ ଜଗତର ଜନନୀ ଗୋ ମା। ଆସ ଆସ ବାରେ କରେ ଦଇନି ମା। ଆସ ଆସ ବାରେ କରେ ଦଇନି। ଆସ ଆସ ବାରେ କରେ ଦଇନି ମା। ଆସ ଆସ ବାରେ କରେ ଦଇନି। ହଁ, ଇ ମା ଗୋ, ଦେଖ ତ କେନ୍ତା ହଉଛନ୍ ଯେ। ଏଁ? ଏ ମା, କପାସିରା ଦିଗସିରାରି ଗଣେଶର ଜନମ ଦିନର ବୟସରା। ହେଁ, ଦେଖ ନୁ କେନ୍ତା ହଉଛନ୍ ଯେ। ପଙ୍କ ଭିତରେ ଶୁନ୍ ଗୋ ନନୀ, ତୁନକେ ସୁନ୍ଦର ନୁନ୍। ହଁ। ଇଆଡ଼େ ଯେ ଡାଇଲଗ କହୁଛେ କାନ ପାରି କରି ଶୁନ୍। ଶୁନୁଛେ ଗୋ। ସୋନପୁରେ ଅଛୁ ସୁରସୁରୀ ମା, ସମ୍ବଲପୁରରେ ସମଲେଇ। ହଁ, ହଁ। ବଲାଙ୍ଗୀରେ ଅଛୁ ପାଟନେଶ୍ୱରୀ ଗୋ, ଯାଜପୁରେ ବିରଜାଇ। ସତେ କେଁ? ସତେ କେଁ? ହଁ, ଦେଖ, ବୁଡ଼ବୁଡ଼ି ହେଇ ଆସ ଭିତରକେ। ଆର୍ ଭିତରକେ ଆସନି କେଁ? କାଁ କରବୁ ରେ ବେଡ଼ି? ଠିକ୍ ଦାଁତ ହେଲା ବେଲକେ ଟନା ନାଇଁ ନ। ତାହେଲେ ଦେଖ ତୁ ଖା। ହଏ ଗୋ ମାମୁଁ। ଆର୍ ଦୁନିଆ କହୁଛେ ମା ବୋଲି ତତେ, ମା ଗୋ ମୋର୍ ଦୟାମୟୀ, ମା ଗୋ ମୋର୍ ଦୟାମୟୀ। ସୁଖ ଦୁଃଖ ଭରା ମାୟା ଦୁନିଆ ଥି, ସମକର୍ ଆସରା ତୁଇ, ସମକର୍ ଆସରା ତୁଇ। ଦୁନିଆ କହୁଛେ ମା ବୋଲି ତତେ, ମା ଗୋ ମୋର୍ ଦୟାମୟୀ, ମା ଗୋ ମୋର୍ ଦୟାମୟୀ। ନାଇଁ ଭୁଲି ଯିବୁ ଜାନି ଜାନି ମା। ନାଇଁ ଭୁଲି ଯିବୁ ଜାନି ଜାନି ଗୋ ମା। ମାମୁଁ ଗୋ, ଶୁନବେ କିନି ଗୋ ପିଲା? ଆର୍ ସନାତନ ଡାକେ କରେ ଦଇନି ମା, ସନାତନ ଡାକେ କରେ ଦଇନି, ସନାତନ ଡାକେ କରେ ଦଇନି ମା, ସନାତନ ଡାକେ କରେ ଦଇନି।